ନମସ୍କାର, welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ, ମୁଇଁ ବି ପୁରା ଭଲରେ ଅଛେଁ। ତ ଦେଖୁନ୍, ଇଟା ଆମେ ତିନି ମା ପିଲା ବାହାରି ଯାଇଛୁଁ ବୁଲବାର୍ ଲାଗି ଟିକେ। ବହୁତ ଦିନ ହେଲା ଘରୁ ନାଇଁ ବାହାରିଥେଇ, ବୁଲାବୁଲି ନାଇଁ କରିଥେଇ। ତ ଭାବଲୁ ଆଜି ଟିକେ ଫ୍ରି ଟାଇମ୍ ମିଲୁଛେ ତ ବୁଲି ଯାଉଁ ଚାଲୁ ବୋଲିକରି। ହଁ, ତ ଏଇଟା ଦେଖୁନ୍, ଏଇଟା ହଉଛେ ଆମର୍ ଶୁକ୍ରବାର ଦିନର ଭିଡ଼ିଓ, ବୋଇଲେ କାଲିର ଭିଡ଼ିଓ। ଆଉ ଏଇଟା ଆମେ ଯାଉଛୁଁ ବୁଲି, ଆଉ ଆଜି ଆମେ ଯାଉଛୁଁ ସପିଂ ମଲ୍ V2 ବରଗଡ଼ର, ଯେନ୍ଟା ଏବେ ନୂଆ ଖୋଲିଛେ, ଲାଷ୍ଟ ନୂଆ ଖୋଲିଛେ। ତ ଦେଖୁନ୍, ବାହାରେ ବହୁତ ଭିଡ଼ ଥିଲେ, ଆମେ ଲେଟ୍ ହେଇଥିଲା ନ, ଆମେ ଏଇଟା ଯାଇଥିଲୁ, 8:30 ହେଇଥିଲା ନ ଆମେ ଯାଉଛୁଁ। ତ ଏଇଟା ଦେଖୁନ୍, ଆମେ ବହୁତ ଭିଡ଼ ଥିଲେ, ଏଇଟା ତ ଆଗରେ ସାମ୍ନାରେ ଦେଖୁନ୍ ଏତେ ଅଛନ୍, କିନ୍ତୁ ବୋଲେ ଆଗକେ ସାଇଡ୍ ମାନକୁ ବହୁତ ଭିଡ଼ ଥିଲେ। ତ ଇନ କାଣା କାଣା ମିଲୁଛେ ଯେ ଚାଲୁନ୍ ଆପଣଙ୍କର ସାଙ୍ଗେ ସେୟାର କରମି। ଆଉ ମୁଇଁ ବି ଏଇଟା ଫାର୍ଷ୍ଟ ଟାଇମ୍ ଆସିଛେ ଏନକେ। ଆଉ ମିଷ୍ଟର ଆଗରୁ ଆସିଥିଲେ, ବାକି ମୁଇଁ ତ ଆଗରୁ ନାଇଁ ଆସିଥାଇ। କାଣା କାଣା ଅଛି ମୁଇଁ ବି ଦେଖମି ଆଉ ଆପଣଙ୍କୁ ବି ଦେଖାମି, ଚାଲୁନ୍। ତ ଦେଖୁନ୍, ସୁନ୍ଦର ସୁନ୍ଦର କ୍ଲିପ୍ ମାନେ ଥିଲା ଛୋଟ ଛୁଆ ମାନଙ୍କର ପାନେ, ଆଉ ସବୁ ଜିନିଷ୍ ଆମର ଲେଡ଼ିଜ୍ ମାନଙ୍କର ସବୁ ସାମାନ ମାନେ, ଲେଡ଼ିଜ୍ ମାନଙ୍କର ମନ୍ ଇନୁ ଥରେ ଲାଗିଯିବା ନ, ସାମ୍ନାରେ ହିଁ ପୁରା ଅଛେ। ତ ଏଇଟା ଦେଖୁନ୍, ମେନ୍ କରି ଲିପଷ୍ଟିକ୍ରେ ମୋର ମନ୍ ରହିଗଲା, ବହୁତ ଭଲ୍ କଲର୍ ମାନେ ଥିଲା। ଆଉ ତାର ସାଙ୍ଗେ ଲିପ୍ ଗ୍ଲସ୍ ଆଉ ଲିପଷ୍ଟିକ୍ ଦୁଇଟା ମିଶିକରି 60 ଟଙ୍କା ଥିଲା ଦେଖୁନ୍। ଆଉ ମେନ୍ କରି ନାଇନ, ନେଲ୍ ପଲିସଟା ବହୁତ ଭଲ୍ ଥିଲା, 40 ଟଙ୍କା, 50 ଟଙ୍କା ଥିଲା, ଆଉ ତାର କ୍ୱାଣ୍ଟିଟି ବି ବେଶୀ ଥିଲା, ଆଉ କ୍ୱାଲିଟି ବି ବହୁତ ଭଲ୍ ଥିଲା। ମୁଇଁ ତ ନେକ୍ସଟ ଟାଇମ୍ ନେଲ୍ ପଲିସ ନେଲେ ହେନୁ ହିଁ ନେମି, ଆଉ ବାହାରୁ ନାଇଁ ନିଆନ ଭାବି ସାରିଲିନ। ତାର ସାଙ୍ଗେ ଆଉ ଦେଖୁନ୍, ଡ୍ରେସ୍ ମାନେ ଯେନ୍ ସୁନ୍ଦର ସୁନ୍ଦରଟା ମାନେ ଥିଲା, କମ୍ ରେଟ୍ ବି ଥିଲା, ଅଧା ଜହ ବି ରେଟ୍ ଥିଲା, ଅଧା କମ୍ ବି ରେଟ୍ ଥିଲା। ନିଜର କ୍ୱାଲିଟି ଦେଖିକରି, କପଡ଼ା କ୍ୱାଲିଟି ଦେଖିକରି ରେଟ୍ ମାନେ ଥିଲା। ଆଉ ବାକି କପଡ଼ା କ୍ୱାଲିଟି ବହୁତ ଭଲ୍ ଲାଗଲା ମତେ। ତ ଦେଖୁନ୍, ଏଇଟା ଟପ୍ ମାନେ, ଆଉ ଇଆଡ଼େ ନା ସଲୱାର ମାନେ ଅଛେ, ବୋଇଲେ କୁର୍ତ୍ତି, ଲଙ୍ଗ କୁର୍ତ୍ତି ମାନେ ଅଛେ। ବହୁତ ସୁନ୍ଦର ସୁନ୍ଦରଟା ବି ଥିଲା, ସୁନ୍ଦର ସୁନ୍ଦରଟା ମାନେ ଥିଲା। ଆଉ ନାଇଟି ମାନେ ବି ବହୁତ ଭଲ୍ ଥିଲା। ମୁଇଁ ତ କେତେ ଡ୍ରେସ୍ ମୁଇଁ ଦେଖଲି, ବାକି ମୁଇଁ ମୋଟା ହେଇଯାଇଛେଁ, ଆପଣମାନେ ତ ଦେଖୁଛନ୍, ତ ମତେ ଡ୍ରେସ୍ ପିନ୍ଧବାକେ ଟିକେ ଭଲ୍ ନାଇଁ ଲାଗବାର୍ ଇହାଦେ। ଜିନ୍ସ ମାନେ ବି ବହୁତ ଭଲ୍ ଥିଲା। ଆମେ ଦେଖୁଥିଲୁ ଜିନ୍ସଟା ଏନୁ। ତାପରେ ଇନ ଦେଖୁଛେଁ ପାଏନ୍ ବୋତଲ ମାନେ, ଯେନ୍ଟା ମୋର୍ ଛୁଆର ଫେଭରେଟ୍ ଜିନିଷ୍ ଏ। ପାଏନ୍ ବୋତଲ ଦିନେ ନୁ ଅତକା ନାଇଁ ଯାଏ, ବାକି ସେ ଜିନିଷ୍ ଦେଖବା କମ୍ପାସ୍, ଯେନ୍କେ ଗଲେ ସେ କମ୍ପାସ୍ ଦେଖସି। ତ ଇନ କମ୍ପାସ୍ ମାନେ ବହୁତ ସୁନ୍ଦର ସୁନ୍ଦରଟା ଥିଲା। କେନ୍ ଛୁଆର ବର୍ଥଡେ ହଉ କି କାଣା ଆପଣ ଦେଇପାରିବେ। ଇଟା କାର୍ କଲା, ସରି, ବସ୍ର ଗୁଟେ ଥିଲା। ଦେଖୁନ୍, ବ୍ଲୁ କଲର୍, ପିଙ୍କ କଲର୍, ସବୁ କଲର୍ ଅଛି। ବହୁତ ଭଲ୍ ଲାଗୁଥିଲା, ଛୁଆ ଆରାମସେ ଖେଲି ବି ପାରବା, ଆଉ ସେଟାକେ ୟୁଜ୍ ବି କରି ପାରବା। ଛୁଆମାନଙ୍କୁ ଏନ୍ତା ଜିନିଷ୍ ମାନେ ଭଲ୍ ଲାଗ୍ସି ନା। କେ ମୋର୍ ମିଷ୍ଟି ଅଛେ ତ ମୁଇଁ ଜାନିଛେଁ, ଆଉ ମିଷ୍ଟି କେନ୍ତା ଭଲ୍ ଲାଗ୍ସି କେନ୍ କେନ୍ ଜିନିଷ୍। ଏଇନ ଛୋଟ୍ ଛୁଆମାନଙ୍କର ନା ଯେନ୍ ଶୁଆବାର୍ ଲାଗି ଗଦି ଥିସି ଛୋଟ୍ ଜନମ୍ ଛୁଆମାନଙ୍କୁ, ତ ସେଟା ବି ଥିଲା ଏଇନ। ମିଷ୍ଟି ଦେଖୁନ୍, ଅଲରେଡ଼ି ସେ କମ୍ପାସ୍ ଯୁଡ଼େ ଧରି ସାରିଲାନ। ଯେନ୍କି ହେଲେ ମୋର୍ ଛୁଆ ଜାଣା ଧରୁ ନାଇଁ ଧରୁ, କମ୍ପାସ୍ ଆଉ ପର୍ସ ଧରବାଟା ତାର୍ ସୁନିଶ୍ଚିତ ଏ। ତ ତାପରେ ଦେଖୁନ୍, ଡ୍ରେସ୍ ଆଡ଼କେ ଗଲୁ, କାଣା ଛୁଆମାନଙ୍କର ଡ୍ରେସ୍ ଅଛି ଦେଖମା ଚାଲୁନ୍ ବୋଲିକରି। ତ ଏଇଟା ଦେଖୁନ୍, ଛୋଟ୍ ଛୋଟ୍ ଛୁଆମାନଙ୍କରଟା, ଯେନ୍ ଆମର୍ କେନ୍ ବର୍ଷେ ଭିତରର୍ ଛୁଆମାନଙ୍କରଟା, ଆଉ ଏଇଟା ବଡ଼୍ ଛୁଆମାନଙ୍କରଟା ଉପରେ ଅଛେ। ଦେଖୁନ୍, ବଡ଼୍ ମାନେ 2 ବରଷ, 3 ବରଷ, ହେନ୍ତା ଛୁଆମାନଙ୍କର, 4 ବରଷର। ତ ସବୁ ସାଇଜ୍ର ଛୁଆମାନଙ୍କର ଅଛେ, ଛୋଟ୍ରୁ ବଡ଼୍, ବୋଇଲେ ଛୋଟ୍ ଛୁଆରୁ ବଡ଼୍ ଛୁଆ ତକ୍, ଆମର୍ ଲେଡ଼ିଜ୍ ମାନଙ୍କରଟା, ଜେଣ୍ଟସ୍ ମାନଙ୍କରଟା, ସମଙ୍କର ସବୁ ସାମାନ। ଇହାଦେ ତ ଖରା ମାସ୍ ଲାଗି ଖାକି ମାନେ ଯେତେ ପିଲାମାନଙ୍କର ବୋଇଲେ ଭଲ୍ ସୁନ୍ଦର ସୁନ୍ଦର ଗେଞ୍ଜି ମାନେ, ଖାକି ମାନେ କଟନର, ଛୋଟ୍ ଛୁଆମାନଙ୍କର ଗେଞ୍ଜି କପଡ଼ା ମାନେ, ଖାକି ମାନେ, ସବୁ ବହୁତ ଜିନିଷ୍ ମାନେ ଥିଲା। ତ ମିଷ୍ଟି ପାଇଁ ନା ମିଷ୍ଟିଟା ଦେଖୁଥିଲି, ମିଷ୍ଟି ଲାଗି ସବୁବେଲେ ନା ପିଲାମାନଙ୍କର ଡ୍ରେସ୍ ହିଁ ଦେଖସନ୍ ମିଷ୍ଟି ଲାଗି। ଟୁକେଲ୍ ଡ୍ରେସ୍ ଏବେ ତ କେବେ ନାଇଁ ଦେଖବାର୍ ତାଲି ମିଷ୍ଟି ବାପା, ବହୁତ କଷ୍ଟେ ଦେଖବେ। ଆଉ ଯେନ୍କି ଗଲେ, ମିଷ୍ଟି ଲାଗି ପିଲା ଡ୍ରେସ୍ ହିଁ ଦେଖସନ୍, ତାକୁ ଭଲ୍ ଲାଗ୍ସି ସେଟା ପରେ। ତ ଦେଖୁନ୍, ବ୍ଲେଜର ମାନେ କେଲେ ତ ବିହା ସିଜନ୍ ମାନେ ସବୁ ତ ସୁନ୍ଦର ସୁନ୍ଦର ପିଲାମାନଙ୍କରଟା ଥିଲା। ଦେଖୁନ୍, ଶେରୱାନୀ ଆଉ କୋଟ୍ ମାନେ ଥିଲା। ଏ ବ୍ଲାକ୍ କଲର୍ଟା ମତେ ବହୁତ ପସନ୍ଦ ଲାଗଲା, ମସ୍ତ ହେଇଛେ। ଦେଖୁନ୍, ଟିକେ ସାଇନିଂ ବି ମାରୁଛେ ଆଉ ବହୁତ ଭଲ୍ ଲାଗୁଥିଲା। ଛୋଟ୍ ଛୁଆ ମାନେ ପିନ୍ଧଲେ ନା ବହୁତ ସୁନ୍ଦର ଲାଗ୍ସି ଏଇ ଜିନିଷଟା ବିହା ବରପନ ଟାଇମ୍ରେ। ଟପ୍ ମାନେ ଆଡ଼େ ଅଛେ ଦେଖୁନ୍, ଛୋଟ୍ ଛୋଟ୍ଟା ଷ୍ଟାଇଲିଶ୍ ପୁରା ବହୁତ ସୁନ୍ଦର ଦିଶୁଛେ। ଆଉ ମିଷ୍ଟି ନିଜର ଲାଗି ଫ୍ରକ୍ ଗୁଟେ ଧରି ସାରିଲାନ, ସେ ବାଛି ସାରିଲାନ। ତାପରେ ଦେଖାମି ଚାଲୁନ୍ ଆଗକେ ଆଉ କାଣା କାଣା ଅଛି ଯେ। ଇଟା ଦେଖୁନ୍, ଟପ୍ ମାନେ ଥିଲା ଏଇଟା। ଆଉ ଏଇଟା ପିଲାମାନଙ୍କରଟା ମାନେ ଅଛେ, ବହୁତ ସୁନ୍ଦର ସୁନ୍ଦରଟା। ଉପରଟା ଗୋଟେ ବ୍ଲେଜର ଟାଇପ୍ର ଅଛେ, ହେଟା ବି ଭଲ୍ ଲାଗୁଛେ ମତେ। ମିଷ୍ଟି ବାପା ତ ଖାଲି ମିଷ୍ଟି ଲାଗି ଏନ୍ତା ଲାଗି ଦେଖସନ୍। ତାପରେ ଫ୍ରକ୍ ମାନେ ଚାଲୁନ୍ ଦେଖାମି। କେନ୍ତା କଟନର ଫ୍ରକ୍ ମାନେ କେନ୍ତା ସୁନ୍ଦର ସୁନ୍ଦରଟା ଅଛେ, କମ୍ ରେଟ୍ ବି ଥିଲା। ବାକି ମିଷ୍ଟି ସାଇଜ୍ର ନୁହେଁ, ସେଟା ଟିକେ ଛୋଟ୍ ସାଇଜ୍ର, ମାନେ ଆମର 1.5 ବର୍ଷିଆ, 2 ବର୍ଷିଆ ତା ଛୁଆମାନଙ୍କରଟେ। ତାପରେ ଏଇଟା ଦେଖୁନ୍, ଫ୍ରକ୍ ମାନେ ଥିଲା, ଆଉ ଇ କପଡ଼ା ମାନେ ଟିକେ ମତେ ଭଲ୍ ଲାଗଲା, ଇ ଜିନିଷଟା ଭଲ୍ ଲାଗ୍ସି। ବିହା ବରପନ୍ ହଉ କି କେନ୍ତା କେନ୍ତା ସେ ଫଙ୍କସନ୍, ଭାତ୍ ଖୁଆନି, ଏକ୍ସିଆ, କେନ୍ ବାହାର୍ ସାଇଡ଼୍ ଯିବାର୍ ଲାଗି, ବୁଲି ବୁଲା ଯିବାର୍ ଲାଗି ପିନ୍ଧବାର୍ ଲାଗି ଛୁଆଙ୍କୁ ଭଲ୍ ଲାଗ୍ସି। ବୋଲେ ଯେନ୍ଟା ଟିକେ ଚକମକ୍ ନାଇଁ କହେ, ସାଇନିଂ ଟାଇପ୍ ହାଲକା ଥିବା ହେନ୍ତା। ତାପରେ ଇନ ଦେଖୁନ୍, ପ୍ୟାଣ୍ଟ ମାନେ ଥିଲା, ଏଇଟା ଛୋଟ୍ ଛୁଆମାନଙ୍କର ଜିନ୍ସ ମାନେ ଥିଲା, ତ ମିଷ୍ଟି ବାପା ଦେଖୁଥିଲେ ମିଷ୍ଟିର୍ ଲାଗି ଛୋଟ୍ ସାଇଜ୍। ବାକି ଆମେ ଯେନ୍ତା କଲର୍ ନଉଥିଲୁ, ସେ କଲର୍ଟା ଆମକୁ ତ ନାଇଁ ମିଲଲା। ଆଉ ଗୁଟେ ଥିଲା, ଏଥିରେ ଭଲ୍ ନାଇଁ ଲାଗୁଥି ଡିଜାଇନଟା ପୁରା, ଗୁଟେ ଅଖଡ଼ିଆଲ। ମଝିରେ ବି ମିଷ୍ଟି ବାପା ମତେ ପଠେଇଦେଲେ ଫଟୋ ଏନ୍ତା। ତ ଦେଖୁନ୍, ପ୍ୟାଣ୍ଟ ମାନେ ଅଛେ, ବାକି ଭଲ୍ ଥିଲା। ବାକି ଯେନ୍ଟା ଥିଲା ନି, ମିଷ୍ଟିକେ ବଡ଼ ହେଇଯାଉଥିଲା ସେଟା, ଦୁଇ ତିନିଟା ତାଇ ପିନ୍ଧି ଦେଖିଲି ଯେ। ଆଉ ଏଇଟା ପୁରା ଜନମ ଛୁଆ ବୋଲେ ଚଲେ, ଜନମ ଛୁଆ ନାଇଁ କହିପାରେ, ବୋଲେ ସେ ଏକ୍ସିଆ ଭାତ ଖୁଆନିର ଛୁଆ ମାନେ ଥିସନ୍ କେଁ, 6 ମାସିଆ, 7 ମାସିଆ। ମୁଇଁ ତ ଭାବି ସାରିଲିନ, ଆମେ ଯେବେ ବି କାର୍ ଭାତ ଖୁଆନି କି ଏକ୍ସିଆ ଜାଣା ବି ଯିମୁ, ତ ଇନୁ ହିଁ ନେଇକରି ଯିମି ଡ୍ରେସ୍ ମାନେ। ବହୁତ ସୁନ୍ଦର ସୁନ୍ଦରଟା ମାନେ ଥିଲା, ଆଉ କମ୍ ରେଟ୍ ବି ଥିଲା, ଆଉ ଭଲ୍ କ୍ୱାଲିଟିର ବି ଥିଲା, ଭଲ୍ ଲାଗୁଥିଲା ଦେଖବାର୍ କେ। ଦେଖୁନ୍, ଏଇଟା ପିଲାମାନଙ୍କରଟା ମାନେ କେନ୍ ସୁନ୍ଦର ଦିଶୁଛେ। ମତେ ଲାଗୁଥିଲା ଏହା ଗୁଟେ ଛୋଟ ଛୁଆ କାର୍ ଭାତ ଖୁଆନି କାଣା ହଉରେ ଜାତି ବି ଲାଗୁଥିଲା ମନ୍, ସତ୍ କହେମି ବୋଲେ। ଇଆଡ଼େ ଦେଖୁନ୍, ଫ୍ରକ୍ ମାନେ ଥିଲା ଛୁଆମାନଙ୍କରଟା, କେତେ ସୁନ୍ଦର। ଉପରେ ଯେନ୍ ଗୁଟେ ଥିଲା କଲର୍ଟା, ଡାର୍କ କଲର୍ର, ବହୁତ ଭଲ୍ ଲାଗୁଥିଲା ମତେ। ଆଉ ସିଆଡ଼େ ସବୁ କଟନ୍ର ପିଲାମାନଙ୍କର, ଟୁକେଲ୍ ମାନଙ୍କର ପଜାମା ମାନେ ଅଛି, ପଜାମା କହୁନ୍ କି ପ୍ୟାଣ୍ଟ ମାନେ କହୁନ୍। ତ ଦେଖୁଛେଁ, ଆଉ ଦେଖୁନ୍, ସବୁ କଟନ୍ର ଥିଲା ଏଇଟା। ଆଉ ଇଆଡ଼େ ନାଇଟି ମାନେ ଦେଖୁନ୍, ନାଇଟି ମାନେ ବି ବହୁତ ଭଲ୍ ଥିଲା। ସବୁ ରେଟ୍ ମାନେ ଲେଖା ହେଇଛେ, ଦେଖି ପକାବେ। କେନ୍ଟା 400, କେନ୍ଟା 350, କେନ୍ଟା 500, ସବୁ ଅଲଗା ଅଲଗା ରେଟ୍ ଥିଲା, ଡିଜାଇନ୍ ଆଉ ତାର କପଡ଼ା ଦେଖିକରି। ତ ହେନ୍ତା ହି ରେଟ୍ ମାନେ ଏଇଟା ଅଛେ ଇନ। ମିନ୍ସ କରି ଇନ ଗାଉନ୍ ମାନେ, ଗାଉନ୍ କହିଲେ ସରି, ଲଙ୍ଗ୍ କୁର୍ତ୍ତି ମାନେ ଥିଲା, ଯେନ୍ଟା କି ମତେ ବହୁତ ଭଲ୍ ଲାଗଲା। ଉନ୍ନି ମାନେ ବି ଏକ୍ସଟ୍ରା ଇନ ଥିଲା, ବହୁତ ସୁନ୍ଦର ସୁନ୍ଦରଟା। ଏ ସବୁ ନାଇଟି ଏ ଦେଖୁନ୍, ଯେତେ ଦେଖୁଛେଁ ସବୁ ନାଇଟି ମାନେ ଅନ୍ କହୁଛେଁ, ନାଇଟି ମାନେ। କାଁ କର ଗୋଟେ ଭାଷା ବି ବଦଲି ଯାଉଛେ ରେ ବୁଆ। ଆଉ ଏଇଟା ଦେଖୁନ୍, ଏଇଟା ହଉଛେ ଉନ୍ନି ମାନେ, ସବୁ ଚୁନରି ମାନେ ଥିଲା, 200, 250, 300, ହେଟା ବି ଦେଖିକରି, ଡିଜାଇନ୍ ମାନେ ଦେଖିକରି ଥିଲା। ଯାହାକେ ଦରକାର ଆପଣ ଆରାମସେ ଆସିକରି ନେଇ ପାରବେ। ବହୁତ ସୁନ୍ଦର ସୁନ୍ଦରଟା ମାନେ ଥିଲା। ଆଉ ଡ୍ରେସ୍ ମାନେ ଦେଖୁନ୍, ଏଇଟା ମତେ ଭଲ୍ ଲାଗୁଥିଲା ସତ୍ କହେମି ବେଲେ। କିନ୍କି ଇଆଡ଼୍ ସିଆଡ଼୍ ଯିବେ ବେଲେ ମୁଟା ହେଲେ ବି ଚଲସି, ଏଇଟା ପିନ୍ଧି ଆସି। ଢିଲା ଢୁଲି କରି ହାଲକା ଲାଗ୍ସି ନା, ଭଲ୍ ଲାଗ୍ସି। କିନ୍କି ବାହାର୍ ସାଇଡ଼୍ ଯିବା ଡ୍ରେସ୍ ପିନ୍ଧିବାରେ କମ୍ଫର୍ଟେବଲ୍ ଟିକେ ଲାଗ୍ସି। ତ ଦେଖଉଛେ ଆଗକେ ଆଉ କାଣା କାଣା କେନ୍ତା ସୁନ୍ଦର ସୁନ୍ଦର ଡ୍ରେସ୍ ମାନେ ଅଛେ, ଆପଣ ମାନେ ଦେଖୁନ୍ ଭିଡ଼ିଓକେ। ଏଇଟା ଦେଖୁନ୍, ମୋର୍ ଭାଉଜ ଗୁଟେ ବି, ସେ ବି ଡ୍ରେସ୍ କାଣା ଦେଖୁଥିଲେ। ଏଇଟା ଦେଖୁନ୍, ବଡ଼, ବୋଲେ ବଡ଼ କହି ସରି, ବୋଲେ ଆମର୍ ଜେଣ୍ଟସ୍ ମାନଙ୍କର୍ ଡ୍ରେସ୍ ମାନେ ଥିଲା, ବଡ଼ ପିଲା ବୋଲି ବୋଲୁଥିଲି। ତ ଜେଣ୍ଟସ୍ ମାନଙ୍କର୍ ଡ୍ରେସ୍ ମାନେ, ସୁନ୍ଦର ସୁନ୍ଦର ଡ୍ରେସ୍ ମାନେ ଅଛେ ଏଇନ। ଆଉ ବ୍ଲେଜର୍ ମାନେ, ଆହୁରି ବହୁତ ଜିନିଷ୍ ମାନେ ଅଛେ। ଦେଖୁନ୍, ଡ୍ରେସ୍ ମାନେ ଅଛେ। ମୁଇଁ ତ ଏତେ ପିଲାଙ୍କର ଚଏସ୍, ଆପଣ ମାନେ ଦେଖୁନ୍ ଆଉ ଜାନବେ କେନ୍ତା ଅଛି ଯେ। ମିଷ୍ଟି ବାପା ଇନ ପ୍ୟାଣ୍ଟ ଦେଖୁଥିଲେ ତାକର୍ ଲାଗି, ଗୁଟେ ଗୁଟେ ବାଛିଥିଲେ। ଦେଖୁନ୍ ଏଟା। ତ ଯେନ୍ଟା ଦେଖୁଥିଲେ ଲମ୍ବା, ତାକୁ ଟିକେ ଛୋଟ୍ ହଉଥିଲା ପରେ, ତ ଏଟା ଏନ୍ତା କଲର୍ର ଅଲଗାଟା ନୁରୁଛନ୍। ଏଟା ଦେଖୁନ୍। ମତେ ଆସିକରି ସତେ ଭଲ୍ ଲାଗଲା। ଆପଣ ମାନେ ବି ଥରେ ଆସୁନ୍ ଆଉ ଦେଖିକରି ଯାଉନ୍। ଘିନବେ ନାଇଁ ଘିନବେ, ଏଟା ଆପଣଙ୍କର କଥା ରହେଲା, ବାକି ଆସୁନ୍ ଥରେ ଆଉ ଦେଖିକରି ଯାଉନ୍, ଭଲ୍ ଲାଗବା ତ ନେବେ, ଆପଣଙ୍କର ଚଏସ୍ ସେଟା। ତ ଆଜିର୍ ଭିଡ଼ିଓ ଏତ୍କି, ବାଏ।